ହ୍ୟାଲୋ, ସବକୁ ମୋର୍ ଜୁହାର୍। କେନ୍ତା ଅଛନ୍ ସମସ୍ତେ? ସକାଲୁ ସକାଲୁ ଇଟା ଡବାରେ ଗୁଟେ କାଣା ଭରିକିରି ଦେଖୁଛେ ବୋଲି ଭାବୁଛନ୍ କେଁ? ଆସୁନ୍ ଦେଖାମି ଇଟା କାଣା ଯେ। ଏବେ ଇଟା ମତେ ବାପା ଇ ସବୁକେ ମିକ୍ସ କରିକିରି ଦେଇଛନ୍ ଟିକେ ଭାଜି ଦେବାର୍ ଲାଗି। ଦେଖୁନ୍, ଇଟା ହଉଛେ ଅଜବାଇନ୍, ସୋଫ୍ ଆଉ ଜିରା ଆଉ ଇଲାଇଚି। ଇ ସବୁକେ ଏବେ ଟିକେ ମୁଇଁ ଭାଜି ଦେମି। ଭାଜଲା ବେଲେ ଏତ୍କି ବଢ଼ିଆ କୁହୁରୁଥିଲା ଯେ କାଣା କହେବେ। ଦେଖୁନ୍, ତାର୍ କଲର୍ଟା ବି ଟିକେ ଟିକେ ଚେଞ୍ଜ ହେଇ ଆସ୍ଲାନ ଆଉ ବହୁତ ବଢ଼ିଆ କୁହୁରୁଛେ। ଇ ସବୁ ଆମର୍ ହେଲ୍ଥ ଲାଗି ବହୁତ ବଢ଼ିଆ। ରାତିରେ ଖାନା ଖାଇ ସାଇଲା ପରେ ଗୁଟେ ଚାମଚ ଖାଇଦେବେ, ଆମର୍ ଡାଇଜେଷ୍ଟ ସିଷ୍ଟମ୍କେ ଭଲ୍ ରଖ୍ସି, ଆମକୁ ନିନ୍ଦ୍ ନି ଆସୁଥିଲେ ସେଟା ବି ଆଏସି, ଆର୍ ଆମର୍ ୱେଟ୍ଟା ଯଦି ବଢୁଛେ ବେଲେ ସେଟାକେ ବି ଲୁଜ୍ କରସି। ତ ବହୁତ ବଢ଼ିଆ ଜିନିଷ୍, ସମସ୍ତେ ଇ ସବୁକେ ଟିକେ ଟ୍ରାଏ କରୁନ୍, ଦେଖିବେ କେତେ ବଢ଼ିଆ ଆମର୍ ହେଲ୍ଥ ଲାଗି। ତ ଇ ସବୁକେ ମୁଇଁ ଭାଜି ଭୁଜା ଦେଲି ଆଉ ଗୁଟେ ଜାର୍ରେ ଦେଇଦେଲି ଆଉ ସେ ସବୁକେ ମୁଇଁ ପେଷ୍ଟ ବନେଇ ପକାଲି। ଦେଖୁନ୍, ପୁରା ଚିକନ୍ କରି ପିସିଛେଁ, ଦରଦରା ନାଇନ। ତ ସେ ସବୁକେ ଏବେ ଗୁଟେ ପ୍ଲେଟ୍ରେ କାଢ଼ିଦେମି। ସକାଲେ ଗରମ ପାନିରେ ପିଇବେ ଗୁଟେ ଚାମଚ, ବହୁତ ବଢ଼ିଆ ଆମର୍ ହେଲ୍ଥ ଲାଗି। ସମସ୍ତେ ଟ୍ରାଏ କରୁନ୍। ଆଉ ଖାସ୍ କରି ଆମର୍ ହାଉସ୍ ୱାଇଫ୍ ମାନକର୍ ଲାଗି ବହୁତ ବଢ଼ିଆ ଇ ଜିନିଷ୍, କାହିଁକିନା ଆମେ ଦିନ ଭର୍ ପୁରା ଥକି ଯାଇଥିସୁଁ କାମ୍ କରି କରି। ତ ଇ ସବୁକେ ରାତିରେ ଟିକେ ଗୁଟେ ଚାମଚ ପିଇଦେଲେ ନା, ଆମର୍ ଗୋଡ଼ ହାତ୍ ଯେନ୍ ପେନ୍ ହଉଥିସି, ସେ ସବୁକେ ବି ଠିକ୍ କରସି। ମୋର୍ ଭିଡ଼ିଓ ଯଦି ଆପଣମାନଙ୍କୁ ଭଲ୍ ଲାଗ୍ସି ବେଲେ please like, share and subscribe କରବେ। ଆଉ ଯଦି ଫେସବୁକ୍ରେ ଦେଖୁଛନ୍ ବେଲେ ମୋର୍ ପେଜ୍କେ ଫଲୋ କରବେ ଆଉ ଲାଇକ୍ଟେ କରିଦେବେ। Thank you.